ତ ପହେଲା ଆପଣମାନେ ବସ୍ ତିନିଟା ଧାନ୍ର ଖେଡ଼୍କେ ନେଇଯିବେ। ତ ଇଟା ଧାନ୍ ଯେତେବେଲେ ପର୍ଯ୍ୟନ୍ତ ଆପଣଙ୍କର କଟା ଚାଲିଛେ, ସେ ଟାଇମ୍ରେ ଏକା କିନି ଧାନ୍ ନେଇଥିବେ ଆର୍ ଏନ୍ତା ବେଣି ଗୁଥଲା ଏନ୍ତା ଗୁଥି ପକାବେ। ଗୁଥି ପକାଲା ପରେ ତାକେ ସାଇଜ୍ କିନା ଧରିଦେବେ। ତାର୍ ପରେ ତାର୍ ଉପରେ ତିନିଟା ଧାନ୍ ଲଦି ଦେବେ ସିଧା ସିଧା କିନା, ତିନିଟା ମାନେ ତିନିଟା ଖେଡ଼୍, ତିନିଟା ହଉ କି ଦୁଇଟା ଖେଡ଼୍, ହଁ, ତିନି ତିନିଟା ଖେଡ଼୍ କଲେ ସୁନ୍ଦର ଦିଶସି। ତ ଉଲ୍ଟା ପୁଲ୍ଟା ତିନି ତିନିଟା ଖେଡ଼୍ ଲଦି ଦେବେ। ତାର୍ ପରେ ତାର୍ କିଛି ନି, ବହୁତ ସିମ୍ପଲ୍, ତାକେ ଗୁଡ଼ାବାଟା, ତାକେ ଉଲ୍ଟେଇକିନା ସିଧା ଗୁଡ଼େଇ ଦେବ ଆର୍ ତଲକେ ରଖିକିନା ତାର୍ ପଛ୍ ଆଡ଼ୁନ୍ ପେଲେଇ ଦେବ। ତ ହେନ୍ତା କରିକିନା ଯଦି ସିଧା ସିଧା ଗୋଟେ ସାଇଡ୍ କଲ, ତାପରେ ଉଲ୍ଟେଇ ଦେବ, ଉଲ୍ଟେଇକିନା ଆର୍ ଗୋଟେ ସାଇଡ୍ରୁ, ଆର୍ ଗୋଟେ ସାଇଡ୍ରୁ ଫେର୍ ବି ସେ ଏଇଟା ଖେଡ଼୍ ଦେଇକିନା, କିନ୍ଦ୍ରେଇ ଦେଇକିନା, ଗୁଡ଼େଇ ଦେଇକିନା, ତାର୍ ଆଡ଼େ ଚେପେଇ ଦେଇକିନା, ପଛ୍ ଆଡ଼େ ଉଲ୍ଟା ଚେପେଇ ଦେବାଟା। ହେନ୍ତା କରିକିନା ତିନି କୁନିଆ, ତିନି କୁନିଆ ଷ୍ଟାଇଲ୍ରେ ଆପଣ ଯଦି କରୁଥିବେ ବୋଇଲେ ଏଇଟା ବହୁତ ସୁନ୍ଦର ଦିଶସି। ଆର୍ ଇ ଯେନ୍ ସୁନ୍ଦର ଦିଶବାଟାକେ ଆକ୍ଚୁଆଲି ଆମର୍ ଆଡ଼େ ଇଟାକେ ମକୁଟ୍ ବୋଲିକରି କହେସନ୍ ଆମର୍ କଳାହାଣ୍ଡିରେ। ମୁଇଁ ତ କଳାହାଣ୍ଡିରୁ ବିଲଙ୍ଗସ୍ କରସି, ବଟ୍ ଆପଣମାନଙ୍କର ଦେଶରେ ଇଟା ଏରିଆରେ କାଣା ବୋଲିକରି କହୁଛନ୍ ମୁଇଁ ତ ନାଇଁ ଜାନେ। ବଟ୍ ଆମେ କାଣା କି ମା'କେ ଲକ୍ଷ୍ମୀ ବୋଲି ମାନସୁଁ। ମା ଲକ୍ଷ୍ମୀର ଗୁରୁବାରର ଲକ୍ଷ୍ମୀ ପୂଜା ଟାଇମ୍ରେ ଆମେ ଏନ୍ତା କରି କରି ଧାନ୍କେ ବନେଇ ବନେଇକିନା ମକୁଟ୍କେ ବହୁତ ସୁନ୍ଦର ସୁନ୍ଦର କିନା ଡିଜାଇନ୍ ମାନେ, ଆର୍ ବହୁତ ଗୁଡ଼ା ଡିଜାଇନ୍ ଅଛେ। ତ ମୁଇଁ କାଣା ହେଲା କି ଇ ବର୍ଷ ଟିକେ ମୁଇଁ କଭର୍ କରି ନାଇଁ ପାରଲି ନା। ଏବେ ନେକ୍ସଟ ଟାଇମ୍ ଯେତେବେଲେ ଆମର୍ ଧାନ୍ କଟା ହେବା, ଆର୍ ଥରେ ଏବେ ଧାନ୍ ଚାଷ୍ ହେବା, ସେ ଧାନ୍ କଟା ହେଇ ସାରଲେ ଏଖା ଇ ଡିଜାଇନଟା ଆର୍ ଥରେ ବନେଇ ହେଇପାରବା। କାଏଁ ଯେ କି ଇଟା ତ ରଖି ନାଇଁ ହୁଏ ନା। ଆମେ ଧାନ୍ଟା, ଆମେ ହେଉଛୁ ଚାଷୀ ଲୋକ୍, ଚାଷୀ ଲୋକ୍ ଯେତେ କଲେ ବି ଧାନ୍କେ ତ ଟିକେ କାଟି କୁଟା ସାରଲେ ଧାନ୍ କାଟସୁଁ, ଧାନ୍ ଯେତ୍କି ସିଝାବାର ହେତ୍କି ସିଝେଇକିନା ବିକି କରି ତାପରେ ନେଇ ଆସୁଁ। ତାପରେ ଏଇଟା ସରି ସାରଲା ପରେ ଆପଣ ସେଟାକେ ଭିତର ଆଡ଼େ ଟିକେ ଖାଞ୍ଚାରେ ଖେପେଇ ଦେଇ ସାରଲେ ଆପଣଙ୍କର ଡିଜାଇନଟା ରେଡି। ଆପଣଙ୍କର ଡିଜାଇନ ରେଡି ହେଇଗଲା। ଏବେ ଇ ଡିଜାଇନକେ ଆମେ କିନି ବାହାରେ ବି ନେଇକରି ଲଗେଇ ପାରମୁ, ନିଜର କୁଡ଼ରେ ଲଗାଲେ ବହୁତ ସୁନ୍ଦର ଦିଶସି, ଆପଣ ନିଜେ ଦେଖି ପାରୁଥିବେ। ଆର୍ ଯେନ୍ ସାଇଡ୍ ସାଇଡ୍ ଏକ୍ସଟ୍ରା ପାର୍ଟ ମାନେ ଥିବା, ସେ ଏକ୍ସଟ୍ରା ପାର୍ଟ ମାନକେ ଆପଣ ଟ୍ରାଏ କରବେ ଯେ କିନି କଇଁଚିରେ କି କାଏଁଥି ଗୋଟେ କାଟିଦେବେ। ଯେନ୍ ନଡ଼ା ମାନେ ଥିବା, ସେ ନଡ଼ିକେ କାଟିଦେଲେ ଟିକେ ଆର୍ ଟିକେ ଭଲସେ ସୁନ୍ଦର ଦିଶବା। ଭଲସେ ସୁନ୍ଦର ଦିଶଲେ ତାପରେ ନେଇକରି ସେଟାକେ ଉଲାଲେ ଦେଖେନ୍, ଧୀରେ ଧୀରେ ଭଲ୍ ଦିଶି ଆସଲା କି ନାଇଁ। ତାପରେ ସେ ଯେନ୍ ସାଇଡ୍ ନେ ଯେନ୍ଟା ଲାଷ୍ଟ ବଞ୍ଚି ଯିବା, ସେଟାକେ ଭିତରେ କୁଚି ଦେବେ, ଆର୍ ଭଲ୍ ଦିଶବା। ତାରପରେ ନେଇକରି ସେଟାକେ ଉଲେଇ ଦେବେ ଘରେ, ଆର୍ ଘରେ ଉଲାଲେ କେତେ ସୁନ୍ଦର ଦିଶବା। ହଁ, ଏନ୍ତା କରି ଘିଚି ଦେଲେ ହେଇଗଲା। ତ ଆପଣ ଡିଜାଇନ ଦେଖିପାରବେ। ବର୍ତ୍ତମାନ ସରଲା, ଡିଜାଇନଟା କମ୍ପ୍ଲିଟ୍। ଏବେ କମ୍ପ୍ଲିଟ୍ ହେଇ ସାରଲା ପରେ ଆପଣ ଏବେ ନେଇକିନା ଇ ଡିଜାଇନକେ ନିଜର ଘରର କୁଡ଼େ ଉଲେଇ ପାରବେ, ହେଲା। ଯେନ୍ ଏକ୍ସଟ୍ରା ପାର୍ଟ ବଞ୍ଚି ଯିବା, ସେଟାକେ କିନି କଇଁଚିରେ କାଟିଦେବେ, ହେଲା। ଯେନ୍ ହଁ, ଦେଖନ୍, ଇ ଯେନ୍ ପାର୍ଟ ଏକ୍ଲା ବଞ୍ଚଲା, ହେଟାକେ ମୁଇଁ କାଟିଦେନି, ହେଲା। ତ ଏଇଟା କାଟିଦେବ, ତାପରେ ଇଆଡ଼େଟା ବି କାଟିଦେବେ। କାଟିଦେଲେ କାଣା ହେବା କି ଯେନ୍ ନଡ଼ାଟା ଲମ୍ବା ହେଇଥିବ, ସେଟା ସୁନ୍ଦର ନାଇଁ ଦିଶେ ନା, କିନ୍ତୁ ସେଟା ତାପରେ ଧାନ୍ ଯେନ୍ଟା ରହେବା, ଓନ୍ଲି ଧାନ୍ ରହେଟା, ସେଟା ସୁନ୍ଦର ଦିଶବା। Thank you. ଆପଣମାନେ ଦେଖନ୍, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍, ପ୍ଲିଜ୍ ସପୋର୍ଟ କରନ୍। ଧନ୍ୟବାଦ। କ୍ରେଜି ବୟ ଚ୍ୟାନେଲ୍କେ ନେଇ ଭୁଲବେ, ଆପଣମାନକେ ସୁନ୍ଦର ସୁନ୍ଦର ଡିଜାଇନ ଦେବା। Thank you.